ହ୍ୟାଲୋ ଫ୍ରେଣ୍ଡ, ସବକୁ ମୋର୍ ଜୁହାର୍। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ମର୍ନିଂ ଟାଇମ୍ର ଭିଡ଼ିଓ ଏ। ଆଉ ଏ ଭିଡ଼ିଓଟା ହଉଛେ ଶନିବାର ଦିନର ଭିଡ଼ିଓ। ଇଟା ସକାଲୁ ଇଟା ମୁଇଁ ଗଧା ଗୁଡ଼ା କରିକି ସାରିଦେଲି। ଇଟା ଦେଖୁନ୍, ଇଟା ଖୁଇଲ୍ ସାଇଡ୍, ଇଟା ମୁଇଁ ବନ୍ଧଉଛେଁ। ଆଉ ଶନିବାର ଦିନ ଧର୍ମିଷ୍ଠା ସକାଲ ପଢ଼ା ଥାଏ, ସ୍କୁଲ ଯିବା, ହେଥିର୍ ଲାଗି ଇଟା ଫିର୍ ଜଲ୍ଦି ଜଲ୍ଦି ବନ୍ଧେଇ ସାରଲେ ଫିର୍ ତାର୍ ଲାଗି ନାସ୍ତା ବନାବି, ଖାଇକିରି ସ୍କୁଲ ଯିବା। ଆଉ ଇଟା ମୁଇଁ ଯେତେବେଲେ ଇଟା ଖୁଇଲ୍କେ ବନ୍ଧଉଥିଲି, ସେତେବେଲେ ଇଟା କେତେ ବଜେ ଥିଲା? 6:30 ହେଇଥିଲାନ। ଆଉ ସୁନସାନଟା ଆମର୍ ଖୁଇଲ୍ଟା। ଆଉ ଏଟା ଦେଖୁନ୍, କୁଇଲା ଟ୍ରେନ୍ ଯାଉଛେ, ତାର୍ ହର୍ନ ମାରତେଲ୍। ଆଉ ଇଟା ଖୁଇଲ୍କେ ବନ୍ଧେଇ ସାରଲି। ଆଉ ଇଟା ସକାଲେ ଦେଖୁନ୍, ଖୁଇଲ୍ ଆଡ଼ର୍ ଭିଉ, ସୁନସାନଟା। ଆଉ ଇଟା ସୂର୍ଯ୍ୟ ଟିକେ ଟିକେ ଉଦୟ ହେଇଥିଲେନ। ଆଉ ସେ ହେଦି ସେ ନାନୀ ଘରେ ସିଗଡ଼ି ଧରେଇଛନ୍। ଆଉ ଇଟା ଦେଖୁନ୍, ମନ୍ଦାର ଫୁଲ୍ ଆଉ ଟଗର ଫୁଲ୍ ଇଟା ଫୁଟିଛେ। ଇଟା ପୂଜା କରବାର୍ ଲାଗି ନିହା ତୁଲୁନ, ତୁଲମୁ। ଧର୍ମିଷ୍ଠା ଲାଗି ନାସ୍ତା ବନେଇଥିଲି, ସେ ଖାଇ ଖୁଆକେ ରେଡି ହେଲାନ। ଆଉ ଇଟା ଦେଖୁନ୍, ଇଟା ଜୁତା ପିନ୍ଧୁଛେ, ସ୍କୁଲ ଯିବା ଲାଗି ସେ ରେଡି ହେଇଗଲାନ। ଆଉ ଇନେ ତାର୍ ବାପା ଇଟା ନେଇ ଛାଡୁଛନ୍ ସ୍କୁଲ। ଆଜ୍ ଶ୍ରୁତି ନି ଆସିନ, ତାର୍ ଦାଦୁ ସଙ୍ଗେ ଯିବା ସ୍କୁଲ। ଆଉ ଧର୍ମିଷ୍ଠାକେ ଏକଲା ନେଇ ଛାଡୁଛନ୍। ଆଉ ଏଟା ସକାଲୁ ଟିକେ ଟିକେ ଥଣ୍ଡା ଲାଗୁଥିଲା ବେଲେ ଏଟା ଧର୍ମିଷ୍ଠା ସ୍ୱେଟର ପିନ୍ଧିକିରି ଯାଉଛେ। ଟାଇମ୍ ହେଇଯାଇଥିଲାନ। ଆଉ ଇଟା ଶ୍ରୁତିର୍ ଚାଚା ଏଟା ଆଇଥିଲେ ସକାଲୁ, ଆଉ ଇଟା କେନ୍ ଧର୍ମିଷ୍ଠା ବାପା ଏଟା ନେଇ ଛାଡୁଛନ୍ ଧର୍ମିଷ୍ଠାକେ। ଇଟା ସିଦ୍ଧି ଆଉ ରିତିକାକେ ସିଦ୍ଧିର୍ ବାପା ନେଇ ଛାଡୁଛନ୍ ସ୍କୁଲ। ଇଟା ଶିଶୁ ମନ୍ଦିର୍ ଥି ପଢ଼ସନ୍ ଇ ଦୁଇଟା। ଧର୍ମିଷ୍ଠାକେ ସ୍କୁଲ ଲଗେଇଦେଲି, ଆଉ ଇଟା ଯାଉଛେଁ ଏଖେନ୍ ଫେର୍ ନାସ୍ତା ପତର୍ ବନାବି ସବକର୍ ଲାଗି। ଧର୍ମିଷ୍ଠା ଲାଗି ମ୍ୟାଗି ଟିକେ ବନେଇଦେଲି, ସେ ଖାଇକିରି ସ୍କୁଲ ଗଲା। ସୁଜି ଉପମା ବନେଇଥିଲି, ସେଟା ଭିଡ଼ିଓ ନି କରିନ, ହରବର ବନାଲି, ଲେଟ୍ ହେଇଯାଇଥିଲାନ। ଆଉ ଇଟା ମୁଇଁ ନାସ୍ତା ପତର୍ କରି ସାରଲିନ। ଆଉ ଦେଖୁନ୍, ଇଟା ରନ୍ଧା ବଢ଼ା ବି ଷ୍ଟାର୍ଟ କରିଦେଲିନ। ସେଦି ପଖାଲ୍ ବସେଇଛେଁ, ଆଉ ଇଟା ମୁନଗା ଖଡ଼ା ଇଟା ଚନ୍ତରଉଛେଁ। ସିଗଡ଼ି ଥି ରାନ୍ଧଲେ ସବୁଟା ରେଡି କରିଥିଲି ଯାକିର୍। ଇଦି ପଖାଲ୍ ଚାଉଲ୍ ଲଗେଇଦେବ କି, ଇଦି ଫେର୍ ତୁନ୍ ଶାଗ୍ କାଟ୍ଲେ ଯାଇକିରି, ନି ତ ସେଦି ଖପି ଯିସି ସିଗଡ଼ି। ଇନେ ଦେଖୁନ୍, ଇଟା ମୁଇଁ ମୁନଗା ଖଡ଼ା କାଟି ସାରିଦେଲିନ, ଆଉ ଏଖେନ୍ ସେଟାକେ ସିଝେଇ ଦେବି। ଦେଖୁନ୍, ମୁଇଁ ମୁନଗା ଖଡ଼ାକେ ସିଝେଇ ଦେଲିନ, ସିଝି ଗଲା ବାଦ୍ ତାହାକେ ଫେର୍ ରାନ୍ଧବି। ଆଉ ମୁନଗା ଖଡ଼ା ସିଝିଗଲା। ଆଉ ଇନେ ଦେଖୁନ୍, ମୁଇଁ କଢ଼େଇଥି ତେଲ୍ ଦେଇଦେଲି। ଆଉ ଇଟା ପିଆଜ୍ ଇଟା ଦେଇଦେଇଛେଁ, ପିଆଜ୍ ବି ଲାଲ୍ ହେଇଗଲାନ। ଆଉ ଇଟା ମୁଇଁ ମସଲା ବି ଦେଇଦେଲି, ଆଉ ହଲ୍ଦି, ନୁନ୍ ଦେଇଦେଇଛେଁ, ସେଟାକେ ଭଲ୍ କରି ମିଶେଇଦେବି। ମସଲାଟା ଭାଜି ହେଇଗଲା ବେଲେ ଇଟା ମୁଇଁ ଇଟା ଟମାଟର୍, ଦୁଇଟା ଟମାଟର୍ ଦେଇଦେଇଛେଁ। ଟମାଟର୍ ଟିକେ ହେଲା ବେଲେ ଭଲ୍ ଲାଗେ ମୁନଗା ଖଡ଼ାଥି। ମୁଇଁ ତାହାକେ 2 ମିନିଟ୍ ଢାପିଦେବି। ଆଉ ଇଟା ଦେଖୁନ୍, ଇଟା ପାତଲଘଣ୍ଟା ସବୁ ବିଟି ଗଲାନ, ମୁଇଁ ତାକେ ମିଶେଇ ଦଉଛେଁ ଭଲ୍ କରି। ପାତଲଘଣ୍ଟାଟା ହେଇଗଲା ବେଲେ ଇଟା ମୁନଗା ଖଡ଼ାକେ ଦେଇ ଦଉଛେଁ, ଆଉ ଇଟାକେ ଭଲ୍ କରି ମିଶେଇଦେବି। ଆଉ ଫେର୍ ତାହାକେ 1-2 ମିନିଟ୍ ତାକେ ଛାଡ଼ିଦେବି, ସେଟା ଭେଦବା ମସଲା ମାନେ ସେ ଖଡ଼ାଥି। ଆଉ ଇନେ ମୁଇଁ ଯେତ୍କି ଦରକାର୍ ହେତ୍କି ପାଏନ୍ ଦେଇ ଦଉଛେଁ। ଆଉ ପାଏନ୍ ଦେଇ ସାରଲା ବାଦ୍ ଇଟାକେ 2 ମିନିଟ୍ ଢାପିଦେବି, ଭଲସେ ଫୁଟିଯିବା। ଆଉ ଇନେ ଦେଖୁନ୍, ଇଟା ମୁନଗା ଖଡ଼ା ଇଟା ଫୁଟିଗଲାନ। ଆଉ ଏଥିକା ମୁଇଁ ସେ ଭାଜିଥିଲି ବରି ଦେଇ ଦଉଛେଁ। ବରିକେ ଦେଇ ସାରଲି, ଆଉ ଇଟା 2 ମିନିଟ୍ ତାହାକେ ବି ଫୁଟିକି ଦେବି, କାହିଁକି ବରିଟା ଭେଦବା ପାଏନ୍ ଥି। ଆଉ ଇଟା ଖଡ଼ା ବସେଇ ଦେଇଛେଁ, ଆଉ ଇଟା ଯାଉଛେଁ ବାହାରକେ ଧନିଆ ପତର୍ ଆନବାର୍ ଲାଗି। ଆଉ ଆଜକା ଯେନ୍ ଖରା ଦଉଥିଲା ଯେ ନି କହନ୍, ପୁରା ଦେଖି ନି ହଉଥିଲା ଖରାକେ। ଆଉ ଇଟା ଦେଖୁନ୍, ଇଟା ଆମର୍ ଧନିଆ ପତର୍ ସବୁ ମରିଗଲାନ ଖରାଥି। ଆଉ ଗାଏ ଗୋରୁ ବି ଖାଇଦେଲେ କହୁନ୍ ବୋଲେ ଇଟା ଗୁଟେ ଗୁଟେ ଅଛେ କେନେ କେନ୍ତା, ସେଟାକେ ମୁଇଁ ଇଟା ତୁଲିକିରି ନେବି ଏଖେନ୍ ଆଉ ଦେବି ମୁନଗା ଖଡ଼ାଥି। ଇଟା ଧନିଆ ପତର୍ ଏ। ଆଉ ସେ ପହେଲାଟା ସେ ଭାଜି ଶାଗ୍ ଜଗେଇଥିଲୁଁ ଯେଟା ମରିଗଲାନ। ଆଉ ଇଟା ଗୁଟେ ଗୁଟେ କେନେ କେନ୍ତା ଧନିଆ ପତର୍ ଇଟା ଅଛେ। ଆଉ ତୁଲିକିରି ଇଟା ନେବି ଆଉ ଧୁଇ ଧୁଆକିରି ବାଛିକିରି ଇଟା ଦେବି ମୁନଗା ଖଡ଼ାଥି। ମୁନଗା ଖଡ଼ା, ସାରୁ ଝୋଲ୍, ଆମିଲା, କୁଲୁଥ୍ ଦାଏଲ୍ ଇରାଥିକା ଟିକେ ଧନିଆ ପତର୍ ନି ଦେବେ ହେଲେ ଭଲ୍ ନି ଲାଗେ। ତାର୍ ଟେଷ୍ଟଟା ଧନିଆ ପତର୍ ଲାଗି ଆଏସି, ଭଲ୍ ଲାଗ୍ସି। ଆଉ ଆଏଜକା ତ ବହୁତ୍ ଖରା ଦଉଛେ ପୁରା। 2-3 ମିନିଟ୍ ଗଲି ଆଉ ତୁଲ୍ଲି ଧନିଆ ପତର୍ ଯେ ମୋର୍ ଆଏଖ୍ କାନ୍ ଅନ୍ଧାର୍ ହେଇଗଲା। ଆଉ ଇଟା ତୁଲି ତୁଲା ସାର୍ଲି, କେନ୍ ଯାଉଛେଁ। ତେଦି ସେ ମୁନଗା ଖଡ଼ା ବସେଇ ଦେଇଛେଁ। ଦେଖୁନ୍, ଇଟା ମୁଇଁ ଇଟା ଧନିଆ ପତର୍ ତୁଲି ଆନ୍ଲିନ, ଇଟାକେ ବାଛି ଦେବି ଏଖେନ୍, ଆଉ ଧୁଇ ଧୁଆ କରି ଇଟା ମୁନଗା ଖଡ଼ାଥି ଇଟା ଲଗାବି, ଆଉ ଇଟା ଲଗେଇ ଦଉଛେଁ, ଆଉ ଘାଣ୍ଟି ଦଉଛେଁ। ରେଡ଼ି, ଆଉ ଇନିକା ରେଡ଼ି ହେଇଗଲା ମୋର୍ ମୁନଗା ଖଡ଼ା। ଆଉ ମୂଲା କନ୍ଦା ବି ରାନ୍ଧିଥିଲି, ସେଟା ଭିଡ଼ିଓ କରିନ। ଆଉ ଇଟା ଦେଖୁନ୍, ଧର୍ମିଷ୍ଠା ସ୍କୁଲନୁ ଆସ୍ଲା ବାଟେ ଇଟା ତୁତ୍ ଆନିଛେ। ଆଉ ଇଟା ମତେ ଖାଅ ଗୋ ମା କହୁଛେ। ଇଟା ତୁତ୍, ଇଟା ମୁଇଁ ପହିଲି ଥର ଇ ବର୍ଷ ତୁତ୍ ଖାଇଲି, ଭଲ୍ ଲାଗଲା। ଆଉ ଇଟା ଦେଖୁନ୍, ଇଟା ସ୍କୁଲନୁ ଆସି ସାରଲା, ଆଉ ଇଟା ଗେଲ ହଉଛେ ମୋର୍ ସଙ୍ଗେ। ଆଉ ଇଟା ତୁତ୍ ଆନି ଦେଇଛେଁ, ଖାଅ ଖାଅ କହୁଛେ। କିଏ ଖାଇବ ତୁତ୍? ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ ବି କରବେ। ଆଉ ଆଜ୍ ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେବା ଗୁଟେ ନେକ୍ସଟ ଭିଡ଼ିଓରେ। ରହିଲି, ଜୁହାର, ଜୟ ମା ସମଲେଇ।